ମାମୁଁ ଗୋ, ସେଇ ଜଗତର ନାଥ ଜଗନ୍ନାଥ ଯଦି ମୋ ଡାକି ନାଇଁ ଶୁନବେ, ଇଠି ନା ଯେ ବିଷ ଖାଇଦେମି ଗୋ ମାମୁଁ। ତାକୁ ଲାଗି ନ ଖାଇମି ଆଜି। ମୁଡ଼େ ଉଖୁନ ଉଖୁନା ହେଇଛନ୍ କା ବୋଲୁଛେ। ଛି ମାମୁଁ ଗୋ, ସେଇ ଜଗତର ନାଥ ଜଗନ୍ନାଥ, ସେଇ ନୀଲା ଚଲିଆ ଚକାଖିଆ ଯଦି ନାଇଁ ଶୁନବେ, ସତ୍ କହୁଛେ ଗୋ ମାମୁଁ, ମୋର୍ ଜୀବନକେ ସତେ ମୁଇଁ ହାରି ଦେଇ କରି ଯିମି। ହେନ୍ତା କରବ? ହୁଇ। ହେନ୍ତା ନାଇଁ କରବ। ଆରେ ହେ ଦୀନ ଜନ ଦୁଃଖ ନାଶନ ହୋ, ଆରେ କରୁଣା କର। ହେ ପ୍ରଭୁ ଘେନ ଦଇନି ମୋର। ମାମୁଁ ଗୋ, ଆଜି ବେଲାକେ ଭଏସଟା ମୋର ବସି ଯାଇଛେ ଯେ, ସେ ଜଗତର ନାଥ ଜଗନ୍ନାଥର କାନେ ମୋର ଡାକରା ଶୁଭୁଛେ କି ନାଇଁ ବୋଲୁଛେ? ନାଇଁ ଶୁଭବାର୍ କି? ଆରେ ହେ ଦୀନ ଜନ ଦୁଃଖ ନାଶନ ହୋ, ଆରେ କରୁଣା କର। ହେ ପ୍ରଭୁ ଘେନ ଦଇନି ମୋର। ହେ ଦୀନ ଜନ ଦୁଃଖ ନାଶନ ହୋ, ଆରେ କରୁଣା କର। ହେ ପ୍ରଭୁ ଘେନ ଦଇନି ମୋର। ମାମୁଁ ଗୋ, ମୋର୍ ଛାତି କାଣା ଯେ ଡାକୁନ୍ ଡାକୁନ୍ ପ୍ରାର୍ଥନା କରୁଛେ କପିଲା। ହେନ୍ତା ହଉଛେ। ମୁଇଁ ଗୁଟେ ଦୁଃଖିନୀ, କିଛି ନାଇଁ ଜାନି। ଦିଅ ଜ୍ଞାନ ଟିକେ, କରେ ଦଇନି ପ୍ରଭୁ ମାଗେ ମାଗୁଣି। ମୁଇଁ ଗୁଟେ ଦୁଃଖିନୀ, କିଛି ନାଇଁ ଜାନି। ଦିଅ ଜ୍ଞାନ ଟିକେ, କରେ ଦଇନି ପ୍ରଭୁ ଘେନ ଦଇନି। ପରେ କରୁଣା କର, ଘେନ ଦଇନି ମୋର। ହେ ପ୍ରଭୁ, ବାରେ କରୁଣା କର। ମାମୁଁ ଗୋ, ଏନ୍ତା ଡାକଲେ ବି ଶୁନସନ୍, ଆର୍ ନା ଡାକଲେ ବି ଶୁନସନ୍। ଏ ନନି, ହେନ୍ତା ନା ମିଛ ମାନ ରେ ବନି। ଏ ବୁଆ, ଯେତେବେଲେ ଆଇଲେ ଖାଲି ପଲଉଛନ୍ ନ। ନା ଗୋ ନିନି, ମୋର୍ ନିନି। ଓ। ଏ ନିନି ଛୁଆ। କାଁ ହେଲା ଗୋ ଗାଡ଼ୁଆ? ଗାଡ଼ୁଆ ଛୁଆ ଡାକି ଦଉଛେ। ଇଏ ବର୍ଷା ଆଜି ଲଗା ପିଲା ଅଛେ। ଆର୍ କାଁ ସେ ସବୁବେଳେ ଡାକି ଦଉଛେ? ସକାଲ ପାଉ କାଟମି ଏଇଟା ଜାନ। କାଟିଦେବେ? ହ୍ୟାଲୋ। କାଟିଦିଅ। ତୋର ଲାଗି। ଢୋଲିଆ ଆଜ୍ଞା, ଦୟାକରି ଆମେ 2 ମିନିଟ୍ ଆପଣଙ୍କନୁ ସମୟ ନେମୁ। ପଡ଼ାର ପରମ୍ପରାକୁ ଆମେ ଆଖି ଆଗରେ ରଖି ଆମେ ସମ୍ମାନିତ କରିବା ଲାଗି ଚାହୁଁଛୁ। ମୁଁ ଅନୁରୋଧ କରିବି ଢୁଲିଆ ମହାଶୟ ଏବଂ ଚୁନି ବଗର୍ତ୍ତିଙ୍କୁ ସେ ମଞ୍ଚକୁ ଟିକେ ଆସିବେ। ଟିକେ ଆକାଶ ଛାବଡ଼ାକୁ ଅନୁରୋଧ କରିବି, ସେ ଢୁଲିଆ ମହାଶୟଙ୍କୁ ସମ୍ବର୍ଦ୍ଧନା କରିବେ। ଆକାଶ ଛାବଡ଼ା, ସୁଶୀଲ ବାରିକ ଚୁନି ବଗର୍ତ୍ତିଙ୍କୁ ସମ୍ମାନିତ କରିବେ। ଦୁଇ ଜଣଙ୍କୁ ଭଗବତ ଗୀତା ଏବଂ ଆମ ମା ଲକ୍ଷ୍ମୀଙ୍କର ମୋମେଣ୍ଟୋ ପ୍ରଦାନ କରିବା। ସମସ୍ତ ଦୁଇ ଜଣ ଠିଆ ହେଇବା, ଏକା ସାଙ୍ଗେ ଭଗବତ ଗୀତା ଏବଂ ମୋମେଣ୍ଟୋ ପ୍ରଦାନ କରିବେ ଏକା ସାଙ୍ଗେ। ଦୁଇ ଲୋକ ମିଶିକିରି ନଉ। ଇଆଡ଼େ, ତୁଇ ଇଆଡ଼େ। ଶ୍ରୀ ଶ୍ରୀ ଗଜଲକ୍ଷ୍ମୀ ପୂଜା ମହୋତ୍ସବ, ଅଶୋକନଗର, ଧୁବାପଡ଼ା, କଣ୍ଟାବାଞ୍ଜି, ଆପଣମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ ଏବଂ ସ୍ୱାଗତ ଜଣାଉଛି। ଧନ୍ୟବାଦ। ଏ ପିଲା, ହଁ। ତମେ ଯାଉଛ ନା ଗୋ ମାମୁଁ? ଏ ମା, ଯିବ ତ ଯିବ। ଫେର କାଁ ହେଲା? ଏ ବା, ଦର୍ଶନ ପାଇଲ? କାଣା? ଦର୍ଶନ ପାଇଲ? ମାମୁଁ ଗୋ, ହଁ। ଫାଲେ ମୁହଁ ଦେଖିଛେ, ଆର୍ ଫାଲେ ବାକି ଅଛେ ଗୋ ପିଲା। ବାକି ଫାଲେ ଅଛେ। ଯେ ମୁଇଁ ଇନର ପୂଜାରୀ ଅଛେ ଗୋ। ସତି? ହେ! ମାମୁଁ ଗୋ, ହଁ। ହେନ୍ତା ହେଲେ ମୋର୍ ନାଁରେ ଟିକେ ପାନି ଟିକେ ରୁକେଇ ଦେବ ତ। ମା, ହେଥି ଲାଗି ପଚରଉଛେ, ପାନି ରୁକେଇ। ସତି? ତମେ ଯଦି ନାଇଁ ନେଇ ଛାଡ଼ବ, ହେ! ଇ ମୋର୍ ଛୋଟ ଭାଇ ନାଇଁ ଛାଡ଼ବେ ଆଜି ଗୋ ମାମୁଁ। ଇଏ ତ ଝୁମରେ ହେଲେ ନ। କାଁ ହେଲେ ଯେ ତମ ମୁହଁକେ ପୁରା ଭୁଗାଡ଼ କି କରିଛନ୍ ଗୋ ପିଲା। ଶୁଣୁଛୁ? ମାମୁଁ ଗୋ, ହେଟା ମୋର୍ ନନୀକେ ଦେଖିକରି ସଟକି ଯାଇଥିବେ ପିଲା। ଛି ପିଲା, ଚା ହେଲାନ ହେଲାନ। ହଁ। ଏନ୍ତା ଗୁନ୍ଦଲା ଗୁପା ନାଇଁ କରନ ଗୋ ମାମୁଁ। ହଁ। ମତେ ଟିକେ ନାଇଁ ଛାଡ଼ନ। ଏ ମା, ଯିବାଟା ଯିବ। ଓଇ। ନାଇଁ ଛାଡ଼ମି ହେଲେ। ଫେର୍ କାଁ ହେଲା? ତମର ନାଁ ଆର୍ ଗାଁ ଟିକେ କହର ଯିବ। ଦେଖୁଛ ନନୀ, ଏ ପିଲାକେ ମତେ ହେଥିଲାଗି ବଡ଼ା ରେଶମୀ ଲାଗ୍ସି। ଥରେ କି ନାଇଁ ହୁଏ। ମାମୁଁ ଗୋ। କହିଲେ ସିନା ପାନି ଢଲାମି। ସତି? ହେ। ହେନ୍ତା ହେଲେ ମୋର୍ ନାଁ ଗାଁ ଶୁଣୁଥ ଗୋ ମାମୁଁ। ହଁ, ହଁ। ମୋର୍ ନାଁ ହଉଛେ ଏଲି ଏଞ୍ଜେଲ ସି ଚୁନି ବଗର୍ତ୍ତି। ହେ। ମୋର୍ ଘର ହଉଛେ ମୟୂରଭଞ୍ଜ। ହଁ। ମୋର୍ ଜିଲ୍ଲା ହଉଛେ ବୌଦ୍ଧ। ହଁ। ମୋର୍ ଥାନା ହଉଛେ ମନମୁଣ୍ଡା। ମୋର୍ ବ୍ଲକ ହଉଛେ କଣ୍ଟାମାଲ। ମୋର୍ ସେଣ୍ଟର ହଉଛେ ସୋନପୁର। ମାମୁଁ ଗୋ, ମୋର୍ ଡଣ୍ଡପାର୍ଟି ନାଁ ହଉଛେ ଚୁନି ବଗର୍ତ୍ତି ମହିଳା ଦଣ୍ଡ ନୃତ୍ୟ। ନମ୍ବର ତ ଦେଇଥ। ଆମର ମୋବାଇଲ ନମ୍ବର 7855815157 ଗୋ ପିଲା, ମୁଇଁ ଯାଉଛେଁ ନ। ଯେ ଶୁନ ତ। ଫେର୍ କାଁ ହେଲା ବୋଲୁଛେଁ? ଏ ବାଇ, ଇନା ତ କେତେବେଲୁ କହିଥିତି ମୁଇଁ। ଫେର୍ କେନ୍ ଆସି? ହେ ମୋର୍ ଦଦା ଆଜି କହିଦେବେ ମୋର୍ ନାନୀ କାଁ ଗୋ। ଉଇ। ହେଟା ହାଡ଼େ କହବ, ଇନେ ନାଇଁ। ଏ ମା, ହେନା ତ ନାଇଁ ଚଲେ। ଫେର୍ କେନ୍ତା ଗୋ ମାମୁଁ? ଟିକେ କହ। ଇନ ନା? ହେ। ହେନ୍ତା ହେଲେ ମନ୍ ଧ୍ୟାନ ଦେଇକରି ଶୁନୁଥ ଗୋ ପିଲା। ହଁ। ମତେ ଆର୍ ନାଇଁ ପଚରାବ। ନାଇଁ କୁନ୍ଦଲା ଗୋ କରବ। ହଇରାଣ ନାଇଁ କରବ ଗୋ ମାମୁଁ। ଏକଲା ସେ ଛୁଆମାନେ ନନ୍ଦ ଭାଉଜ ନାଇଁ ଖେଲନ ନି। ଆଗୋ କେଡ଼େ ସରଳା ମୋର ନାଁଟା ରାଧା ଗୋ। ଆର୍ କେଡ଼େ ସରଧା ମୋର ନାଁଟା ରାଧା ମା। ମାମୁଁ ଗୋ ନାଇଁ ଜାନି ବଏଲେ ଯା। ଏ ତୁଇ ନାଇଁ ଜାନି ବଏଲେ ଯା। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ଇ ମୋ ନାଁ ଦେଇଥିଲେ ରାମ। ମାମୁଁ ଗୋ, ତ୍ରେତୟା ଯୁଗରେ ପୁଣି ରାମଚନ୍ଦ୍ର ଭଗବାନ ମତେ ରାଧା ବୋଲି ନାଁ କେନ୍ତା କରିଦେଲେ? ନିଶ୍ଚୟ ତମର ମନେ ଡାଉଟ ଆସୁଥିବା, ସନ୍ଦେହ ଲାଗୁଥିବା। ହେଲେ ଚିନ୍ତା ନାଇଁ କର ଗୋ ପିଲା, ମୁଇଁ ଗୁଟ ଗୁଟ କିନା, ଗୁଟ ଗୁଟ କିନା ଆଜି ସବୁ ବୁଝେଇଦେମି। ମୋର୍ ସାଙ୍ଗେ ମୋର୍ ଦଦା ବୋଲେ ବୁଝେଇଦେବେ କାଁ ବୋଲୁଛେ ନାଇଁ କାଁ ଗୋ? ସେ ମାମୁଁ ଗୋ, ଏନ୍ତା ଧନ ଜନ କପଳ ମେ ପରିପୂର୍ଣ୍ଣ ହେଇ ରହୁ। ସେହି ମା ଆଦି ଶକ୍ତି ଆଦି ନାରାୟଣୀ, ସେ ଗଜଲକ୍ଷ୍ମୀ ସବୁବେଲେ ତାଙ୍କର କର୍ଣ୍ଣ କାନରେ ଘଣ୍ଟ ଘୁଡ଼େଇ ରଖିଥାନ୍। ବୋଲ ନନ୍ଦେ କବା। ହରି ବୋଲ। ଆଗୋ କେଡ଼େ ସରଧା ମୋର ନାଁଟା ରାଧା ଗୋ। ଆର୍ କେଡ଼େ ସରଧା ମୋର ନାଁଟା ରାଧା ମା। ମାମୁଁ ନାଇଁ ଜାନି ବଏଲେ ଯା, ଏ ତୁଇ ନାଇଁ ଜାନି ବଏଲେ ଯା। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହି ମୋ ନାଁ ଦେଇଥିଲେ ରାମ। ମାମୁଁ ଗୋ, କେନ୍ତା ହେଇଥିଲା ଜାନିଛ? ଆଗୋ ପାତାଳେ ବାସୁକି ସୁମଳା ବୋଲି ଥିଲା ଦୁଇଟା ରାଜରାଣୀ। ମୋର ବଡ଼ଖା ନାନୀ ପ୍ରମୀଳା ତାର ନାଁ, ମୋର ନାଁଟା ଚନ୍ଦ୍ରସେଣୀ। ସେ ପାତାଳେ ବାସୁକି ସୁମଳା ବୋଲି ଥିଲା ନାନୀ ପ୍ରମୀଳା ତାର ନାଁ, ମୋର ନାଁଟା ଚନ୍ଦ୍ରସେନୀ। ମାମୁଁ ଗୋ, ଯେତେବେଳେ ପାତାଳପୁରୀ ବାସୁକି ଏବଂ ସୁବଳା ବୋଲିକି ଦୁଇ ଦୁଇଟା ରଜା ରାଣୀ ଥିଲେ ଗୋ ମାମୁଁ। ଯେତେବେଳେ ଦୁଇଟା ରଜା ରାଣୀ ଥିଲେ, ତାଙ୍କର ଅଂଶରୁ ଦୁଇଟା କନ୍ୟା ସନ୍ତାନ ଜନ୍ମ ହେଇଥିନୁ। ହଁ ଗୋ ପିଲା, ଗୋଟେ ହଉଛନ୍ ପ୍ରମୀଳା, ଆଉ ଗୋଟେ ମୁଇଁ ନିଜେ ଗୋ ମାମୁଁ ଚନ୍ଦ୍ରସେନୀ ମୋର୍ ନାଁ। ନିଜେ? ଆହା। କେନ୍ତା ହେଲା ଜାନିଛ? କେନ୍ତା ହେଲା? ଆଗୋ ପାତାଳେ ବାସୁକି ସୁବଳା ବୋଲି ଥିଲେ ଦୁଇଟା ରଜା ରାଣୀ। ମୋର୍ ବଡ଼ଖା ନାନୀ ପ୍ରମୀଳା ତାର ନାଁ, ମୋର୍ ନାଁଟା ଚନ୍ଦ୍ରସେନୀ। ଆର୍ ପ୍ରମୀଳାକେ ଇନ୍ଦ୍ରଜିତ ବିହା ହେଲେ, ସେ ପ୍ରମୀଳାକେ ଇନ୍ଦ୍ରଜିତ ବିହା ହେଲେ, ଆମର୍ ବୁଡ଼ି ଗଲା ସନମା, ସବୁ ସରିଗଲା ସନମା। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ନା। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋ ନାଁ ଦେଇଥିଲେ ନା। ଇ ଟୁକେଲ୍ କାଁ କରି ଗୁରେଇ ଲୁଟେଇ ହଉଛନ୍ ବୋଲୁଛେ। ହେ ନନି, ତମର ଆଗ ନାଇଁ ଦିଶୁଛେ କାଁ ବୋଲୁଛେ। ମାମୁଁ ଗୋ, ଯାହା ତ କାଲି ଭଇଁରି ହେଇଥିଲେ, ଆଜି କାଣି ହେଇଗଲେନ କାଁ? ଆଚ୍ଛା। ସେ ପିଲା, ଯେତେବେଳକେ ବାସୁକି ଏବଂ ସୁବଳା ବୋଲିକି ଦୁଇଟା ରଜା ରାଣୀ ଥିଲେ, ତାଙ୍କର ଅଂଶରୁ ଦୁଇଟା କନ୍ୟା ସନ୍ତାନ ଜନ୍ମ ହେଇଥିନୁ। ହଁ, ହଁ। ଗୋଟେ ହଉଛି ପ୍ରମୀଳା, ଆମର ବଡ଼ଖା ନାନୀ, ଏବଂ ଆଉ ଗୋଟେ ମୁଇଁ ନିଜେ ଗୋ ମାମୁଁ, ମୋର୍ ନାଁ ଚନ୍ଦ୍ରସେନୀ। ଆଚ୍ଛା, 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 ଆଚ୍ଛା। ଯେତେବେଳକେ ଆମର ପ୍ରମୀଳା ବଡ଼ଖା ନାନୀକେ ଇନ୍ଦ୍ରଜିତ ରାଜା ବିହା ହେଇଥିଲେ, ହଁ। ଆମର ଯେତ୍କି ମାନ ମହଦିଜ ସମ୍ମାନ ଥିଲା ଗୋ ମାମୁଁ, ସବୁ ମାଟି ମିଶି ଯାଇଥିଲା। ଆହା। ତେହେରୁ କେନ୍ତା ହେଲା ଜାନିଛ? ହଁ, ହଁ। ଏ ପିଲା, ହଁ, ହଁ। ନାରଦ ମହର୍ଷି ଆସଲେ ଆର୍ ମତେ ଦେଲେ ଗୁଟେ ଫୁଲହାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥା ତୁଇ ବାରମ୍ବାର। ନାରଦ ମହର୍ଷି ଆସଲେ ଆର୍ ମତେ ଦେଲେ ଗୁଟେ ଫୁଲହାର। ସେ ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥା ତୁଇ ବାରମ୍ବାର। ମାମୁଁ ଗୋ, ଯେତେବେଳକେ ନାରଦ ମହର୍ଷି ଆସଲେ ଏବଂ ମତେ ଗୁଟେ ଫୁଲମାଳ ଦେଇକରି କହିଲେ, କାଁ ବୋଇଲେ? ନିଶ୍ଚୟ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ ତୋର ପତି ରୂପେ ପାଇବୁ। ପାଇବୁ। ତୋତେ ଭକ୍ତି କରବାକେ ପଡ଼ବା, ହଁ, ହଁ, ହଁ। ପୂଜା କରବାକେ ପଡ଼ବା, ପଡ଼ବା। ଧ୍ୟାନ କରବାକେ ପଡ଼ବା ବୋଇଲେ ଗୋ ମାମୁଁ। ତେଣୁ ମୁଇଁ ନାରଦ ମହର୍ଷିଙ୍କର କଥା ଶୁନିକରି ହଁ, ହଁ। କେନ୍ତା କଲି ଜାନିଛ? କାଁ କଲେ? ଆର୍ ବଟ ମୂଳେ ବସି ତପସ୍ୟା କରୁଥା, ତପସ୍ୟା କରୁଥା, ମୁଇଁ ତପସ୍ୟା କରୁଥା। ସେ ବଟ ମୂଳେ ବସି ତପସ୍ୟା କରୁଥା, ଶ୍ରୀରାମଙ୍କୁ କରି ଧ୍ୟାନ। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋ ନାଁ ଦେଇଥିଲେ ରାମ। ମାମୁଁ ଗୋ, ତାପରେ କେନ୍ତା ହେଲା ଜାନିଛ? କାହେଁ ଯେ? ଯେତେବେଳକେ ସେଇ ବଟମୂଳେ ବସିକରି ଶ୍ରୀରାମ ଭଗବାନଙ୍କୁ ତପସ୍ୟା କରୁଥା, ହଁ। ଧ୍ୟାନ କରୁଥା, ହଁ। ଭକ୍ତି କରୁଥା। ହଁ। ହେଲେ କେନ୍ତା ହେଲା ଜାନିଛ ଗୋ ମାମୁଁ? କାହେଁ ଯେ? ଆର୍ ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହିରାବଣ ଆସିଥିଲା। ଆର୍ ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଲା। ଏ ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହିରାବଣ ଆସିଥିଲା। ଆର୍ ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଲା। ମାମୁଁ ଗୋ, ଯେତେବେଳକେ ନାରଦ ମହର୍ଷି ଆସିକି ସେ ଫୁଲମାଳାକେ ଦେଇଥିଲେ, ହଁ, ହଁ। ମୁଇଁ ସତରେ ମୋର ପତି ଭଗବାନ ରାମଚନ୍ଦ୍ର ସ୍ୱୟଂ ଆସିଛନ୍ କା ବୋଲିକରି ଗୋ ମାମୁଁ, ଫୁଲମାଳାକେ ଧରିକରି ହଁ। କେଡ଼େ ଖୁସିରେ, କେଡ଼େ ଆନନ୍ଦରେ, ହଁ। କେଡ଼େ ଶ୍ରଦ୍ଧାରେ, ହଁ। କେଡ଼େ ଭକ୍ତି କରି ପିନ୍ଧାବା ଲାଗି ଯାଉଥିଲି। ହଁ, ହଁ। ହେଲେ ମୁଇଁ କେଡ଼େ ଦୁଃଖିନୀ, କେଡ଼େ ଅଭାଗିନୀ। କେଡ଼େ ଖରମ ଫଟା ମୋର ଦେଖ ତ ଗୋ ମାମୁ। କେନେ ଥିଲା ସେ ହନୁମାନ ଆସିକରି, ହଁ, ହଁ। ସେ ଫୁଲମାଳାକେ କେନ୍ତା କଲେ ଜାଣିଛ? କେନ୍ତା କଲେ? କେନେ ଥିଲା ଆସି ସେ ମୋର ହନୁମାଲାକେ, ଆର୍ କେନେ ଥିଲା ଆସି ସେ ମୋର ହନୁମାଲାକେ ଛିଡ଼େଇ ଦେଲା ହନୁମାନ, ସତ ଛିଡ଼େଇ ଦେଲା ହନୁମାନ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୁନା ଦେଇଥିଲେ ରାମ। ସେ ତ୍ରେତା ଯୁଗ। ଧୀରେ ଧୀରେ, ଧୀରେ ଧୀରେ ମାର। ମା ଗୋ, ରକତ ବାହାର କରିଦେବି କାଁ ବୋଲୁଛେ। ଏନ୍ତା କାହିଁ ଯାଉଛ ଗୋ ସୁନ୍ଦରୀ? ପାଖକୁ, ପାଖକୁ ଯା, ପାଖକୁ ଯା। ମାମୁ। ହଁ, ଆସ ଗୋ। ଇମାନେ ନା ମତେ ତଲ ପକାବେ ଭଲିଆ ଲାଗଲାନ। ମାମୁ ଗୋ, ଖୁସ୍ ଖୁସ୍ ପଲେଇ ଆଉଛନ୍, ନାଇଁ ଜାନଲା ବାଗି ଆର୍ ଚୋର ବାଗି ଫେର୍ ପଲେଇ ଯାଉଛନ୍। ମାମୁ ଗୋ, ନା, ନା, ଇଟା ଆମର ଦୁର୍ବଳତା କାଁ ବୋଲି ଭାବୁଛେଁ। ନାଇଁ ଭାବ। ମୁଇଁ ଯେ ସବୁ ଷ୍ଟେଜରେ ରଡ଼ି ରଡ଼ି କହୁଥିସି, ନାରୀ କେବେ ହେଲେ ଦୁର୍ବଳ ନୁହେଁ, ନାରୀ କେବେ ହେଲେ ସବଳ ନୁହେଁ, ନାରୀର ବିନୟ ଶୂନ୍ୟ ସଂସାର ବୋଲିକରି ଗୋ ମାମୁ। ହେଲେ ଆଜି ଇମାନେ ନା ମତେ ଇନେ ଖାର କରବେ କାଁ ବୋଲୁଛେ। ସେ ପିଲା, ଆର୍ କେନେ ଥିଲା ଆସି ସେ ବରଣମାଲାକେ, ଆର୍ କେନେ ଥିଲା ଆସି ସେ ବରଣମାଲାକେ ଛିଡ଼େଇ ଦେଲା ହନୁମାନ, ସତ ଛିଡ଼େଇ ଦେଲା ହନୁମାନ। ଇ ବୁଆ, ଇମାନେ ଇଟା କ୍ରିକେଟ ଟିମ୍ ଦଲ କାଁ ବୋଲୁଛେ। ହେଥିର୍ ଲାଗି ଗୁଟ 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 କେ ଆସୁଛନ୍ ଗୋ ମାମୁ। ଫୁଟବଲ। ଆର୍ ଛିଡ଼େଇ ଦେଲା ହନୁମାନ। ସେ ତ୍ରେତା ଯୁଗରେ ଇ ପାତାଳପୁରେ ଇ ମୁନା ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ଇ ମୁନା ଦେଇଥିଲେ ରାମ। ମାମୁ ଗୋ, ହଁ, ହଁ। ଯେତେବେଲେ ସେ ବରଣମାଲାକେ ଆସିକରି ହନୁମାନ ଛିଡ଼େଇ ଦେଲେ, ମୁଇଁ ହେଲେ କେନେ ଛାଡ଼ବାର ଲୋକ ମାମୁ। କେନ୍ତା କଲେ? କେନ୍ତା କରି ଜାଣିଛ? ହଁ, ହଁ, ହଁ। ଆର୍ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ, ନପୁଂସକ ହୁଅ ପୁଣି। ଆର୍ ହନୁମାନ ବୋଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରଣୀ। ମହା ମୁସ୍କିଲ ହଉଛେ ବୋଲ। ପୁରା ଗୋ ମାମୁ। ହେ ମା। ହନୁମାନ ବି ନାଇଁ ଛାଡ଼ବାର କେ। କେନ୍ତା କରଛ? କେନ୍ତା କରଛେ? ହଁ, ହଁ। ଆର୍ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ, ନପୁଂସକ ହୁଅ ପୁଣି। ଆର୍ ହନୁମାନ ବୋଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରଣୀ। ମାମୁ ଗୋ, ଯେତେବେଲେ କେ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ, ହଁ, ହଁ। ଦ୍ୱାପର ଯୁଗରେ ତମେ ନପୁଂସକ ହେଇକରି ଚନ୍ଦ୍ରସେନା ରୂପେ ଜନ୍ମ ହେବ। ହଁ, ହଁ। ସେ ମାମୁ, ହଁ। ଏ ହାତକେ କାଟିକରି ଧରେଇ ଦେ ଭଲିଆ ଲାଗଲା ନା। ହେ ପିଲା, ଯେତେବେଲେ କେ ହନୁମାନକେ ମୁଇଁ ଅଭିଶାପ ଦେଲି, ହଁ। ଦ୍ୱାପର ଯୁଗରେ ଚନ୍ଦ୍ରସେନା ରୂପେ ତମେ ନପୁଂସକ ହେଇକରି ଜନ୍ମ ହେବ। ହନୁମାନ ହେଲେ କେନେ ଛାଡ଼ବାର ଲୋକ? କାଁ ବୋଇଲେ ଜାଣିଛ? ମୁଇଁ ଯଦି ଦ୍ୱାପର ଯୁଗରେ ନପୁଂସକ ହେଇ ଚନ୍ଦ୍ରସେନା ରୂପେ ଜନ୍ମ ହେମି, ତମେ ମୋର୍ ଘରଣୀ ହେବ ତ? ତମେ ମୋର୍ ଘରବାଲି ହେବ ତ ବୋଲୁଛ। ଇ କଥାକେ ଠିକ ରାମଚନ୍ଦ୍ର ଭଗବାନ ଶୁଣୁଥିଲେ। ହଁ, ହଁ। ଆର୍ କାଁ ବୋଇଲେ ଜାଣିଛ? କାଁ ବୋଇଲେ? ଆର୍ ରାଧା ରୂପେ ଜନମ ହେବୁ ବୋଲି କହିଥିଲେ ମତେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୁନା ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୁନା ଦେଇଥିଲେ ରାମ। ମାମୁ ଗୋ, ହଁ। ତେହେରୁ ଯେତେବେଲେ କେ ଶ୍ରୀ ରାମଚନ୍ଦ୍ର ଭଗବାନ ମତେ ଦ୍ୱାପର ଯୁଗରେ ରାଧା ରୂପେ ଜନ୍ମ ହେବ ବୋଲି କହିଥିଲେ। କହିଥିଲେ। ତେଣୁ ମୁଇଁ କେନ୍ତା କଲେ ଜାଣିଛ? ଆର୍ ବାସୁକୀର ଝିଅ ଚନ୍ଦ୍ରସେନୀ ମୁଇଁ, ସେ ବାସୁକୀର ଝିଅ ଚନ୍ଦ୍ରସେନୀ ମୁଇଁ ଦ୍ୱାପରେ ରାଧିକା ହେଲି। ଆର୍ ଦେଖ କୃତ୍ତିବାସ ରାମାୟଣ ଗ୍ରନ୍ଥ ତୁମ୍ଭର ଆଗେ କହିଦେଲି। ନା। ଆର୍ ବାସୁକୀର ଝିଅ ଚନ୍ଦ୍ରସେଣୀ ମୁଇଁ, ସେ ତପରେ ରାଧିକା ହେଲି। ଆର୍ ଦେଖ କୃତିବାସ ରାମାୟଣ ଗ୍ରନ୍ଥ, ତୁମର ଆଘେ କହିଦେଲି। ମାମୁଁ, ଇ ଗୀତକେ କିଏ ଲେଖିଛନ୍ ଜାନିଛ? ସେହି ଦଣ୍ଡରତ୍ନ ଦଣ୍ଡ ମହର୍ଷି ଗୁରୁ ସେ ବିପିନ ଜାଲ ଆଜ୍ଞା ଗୋ ମାମୁଁ। ଆର୍ ବିପିନ ଜାଲ ବୋଲେ ଭୁଲି ନାଇଁ ଯିବ। ସେ ବିପିନ ଜାଲ ବୋଲେ ଭୁଲି ନାଇଁ ଯିବ, କରିଥିବ ଟିକେ ଧ୍ୟାନ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋ ନାଁ ଦେଇଥିଲେ ନା। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନାଁ ଦେଇଥିଲେ ନା। ମାମୁଁ ଗୋ, ଇହାଦେ ନାଇଁ ଛାଡ଼ନ ଗୋ ପିଲା। ଫେର୍ କାଁ ହେଲା? ମା, ମୋର୍ ଅସୁବିଧାଟେ ହେଇଯାଇଛେ। ଅସୁବିଧା? ତମର ଫେର୍ କାଁ ଅସୁବିଧା ହେଲା? ଏ ମା, ମୋର୍ ଖାନା ପିନା ଠିକ୍ ନାଇଁ ରହବାର୍ କେ। ଛି, ତମେ ସବୁଦିନ ତ ଝୁକୁଥିସ ଗୋ ମାମୁଁ। ମୋର୍ ଖାନା ପିନା ଠିକ୍ ନାଇଁ ହେବା ଗୋ ପିଲା। ହେଥିର୍ ଲାଗି। ମୁଇଁ ବିହା ହେବି କେବକେ ବୋଲି, ବହୁ କେତେଲେ ହେଲା ବିହା ନାଇଁ କରବା। କାଣା, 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 କାଣା? ବିହା ନାଇଁ କରବା ତ। ବିହା ହେବ? ହଁ। କେବକେ? ବିହା ହେବ। ଆଜି ଲୋ ବିହା ହେବି ନେ ନ। ମାମୁଁ ଗୋ, ଇ ଟୁକାଲି ପିଲାକେ ଦେଖିକରି ପୁରା ବାଉରି ହେଇଗଲେନ କାଁ ବୋଲୁଛେଁ। ବାବାଜୀ। ହେଇଥିବେ। ଇନ ବେଗି ବୁଦା ପକାଇ ମତେ ବିହା କର, ନହେଲେ ମୁଇଁ ନାଇଁ ଯାଏନୁ। ମାମୁଁ ଗୋ, ତମେ ଟିକେ ସମ୍ଭଳ। ଆରେ ମା, ବିହା ହେଲେ କାଁ ହେସି ଜାନିଛୁ? କାଁ ହେସି? ମା, ଛୁଆ ପିଲା ପାଏସନ୍, ଘରକେ ଦୁଆର ବୋଲି ମାନସନ୍। ମାମୁଁ ଗୋ, ବିହା ହେଲେ କାଣା ହେସି ଜାନିଛ? ଆମର୍ ନନୀକେ ଆଜି ବନେ କରି ଟିକେ ବୁଝେଇଦେମି କାଁ ବୋଲୁଛେଁ। ଏ ନନୀ, ଏ ମୋର୍ ଗେହ୍ଲେ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ଶୁନ। ଆର୍ ବଡ଼ା ଦୁଃଖ ଘର କରା ବିଧି ବିଧାନ, ଆର୍ ବଡ଼ା ଦୁଃଖ ଘର କରା ବିଧି ବିଧାନ। ମୋର୍ ଟିକେ ନନି ଲୋ, ମୋର୍ କସି ଜନି ଲୋ, ମୋର୍ ସୁନ୍ଦରୀ ବନି ଲୋ ବନି, କଥାଟେ କହୁଛେଁ ମାନ। ଏ ନନି, ଏନ୍ତା ନାଇଁ ହେ ବୋଲେ ବନି, ଭଲ୍ ନୁହେଁସି। ଇ ଗାଁ ଲୁକେ ଜାନଲେ କାଁ ବୋଲବେ ଦେଖରେ, ସେ ରାଧାନନ୍ଦ ଗୁଟେ ଆସିଥିଲେ ଯେ, ପୁରା ଝଲଝଲି, କଲକଲି, ଆର୍ ପୁରା ଉତ୍ପତ୍ତି ଏନ୍ତା ବୋଲବେ। ତମକେ ବନେ ଲାଗବା କାଁ ବୋଲୁଛେଁ। ଏ ନନି, ଏ ମୋର୍ ଗେହ୍ଲେ ବନି ଲୋ, କସି ଜନି ଲୋ ବନି, କଥାଟେ କହୁଛେଁ ଶୁନ। ଏ ମୋର୍ ଗେହ୍ଲେ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ମାନ। ବଡ଼ା ଦୁଃଖ ଘର କରା ବିଧି ବିଧାନ, ବଡ଼ା ଦୁଃଖ ଘର କରା ବିଧି ବିଧାନ। ମୋର୍ ଗେହ୍ଲେ ବନି ଲୋ ବନି, କଥାଟେ କହୁଛେଁ ଶୁନ। ଏ ମୋର୍ ଗେହ୍ଲେ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ମାନ। ଏ ନନି, ବିହା ହେଲେ କାଣା ହେସି ଜାନିଛ? କାଣା ହେସି? ବୁଝେଇଦେମା। ମା, ବୁଝେଇ ଦିଅ, ବୁଝେଇ ଦିଅ। ବୁଝେଇଦେମା ନାଇଁ କା? ହଁ। ଏ ନନି, ଆର୍ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଆର୍ ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି ତୁଇ ଅର୍ପି କରୁଥିବୁ କର୍ମ। ନାଇଁ କରେ। ନାଇଁ କର। ନାଇଁ କର। ଏ ନନି, କଥାରେ ଅଛି, ରଜମନ୍ତ ସ୍ୱଭାବ। ଗୁରୁ କହିଲେ କିସ ହେବ? ଏ ନନି, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ପି କରୁଥିବୁ କର୍ମ। ତେନେ ଯାଇକରି ଗୋଟିଏ ଭଲ୍ ବହିନୀଟେ ହେବ, ଭଲ୍ ସ୍ତ୍ରୀଟେ ହେବ, ଭଲ୍ ବୋହୂଟେ ହେବ, ଆର୍ ଭଲ୍ ରଣୀଟେ ହେବ। ମାଇଝିଟେ ହେବ। ଛି। ଏ ନନି, ଆର୍ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଆର୍ ସ୍ୱାମୀ ଭକ୍ତି ଅର୍ଚ୍ଚନାରେ ମତି। କର କର ବିଧି ବିଧାନ, ଆରେ ଇଟା ପରେ ଖଟି କର ବିଧି ବିଧାନ। ମୋର ଗେହ୍ଲି ବନିର, ମୋର ପତି ଜଣିର, ବନି କଥାଟେ କହୁଛେଁ ଶୁନ। ଏ ମୋର ଗେହ୍ଲି ବନିର, ମୋର ଟିକେ ନନିର, ମୋର ଚିଙ୍ଗଡ଼ି ବନିର, ବନି କଥାଟେ କହୁଛେଁ ମାନ। କିଏ ରେ? ଇ ପଟିନା ଚୁନି ଭଗବତୀ, ଚୁନି ଭଗବତୀ ମାନି ଜର। କିଏ ରେ? ଇ ପଟିନା ଚୁନି ଭଗବତୀ, ଚୁନି ଭଗବତୀ ମାନି ଜର। ଡାଭର ଅଛନ୍ ଭାରତୀ ବାବୁ। ଭାରତୀ ବାବୁ ଡାଭର ଅଛନ୍। ସୋନପୁର ଆମର ସେଣ୍ଟର। କିଏ ରେ? ଦିଲ୍ଲୀ ଢୁଲିଆ, ଦୀପ୍ତି ନାନୀ, ଦୀପ୍ତି ନାନୀ ଦିଲ୍ଲୀ ଢୁଲିଆ। ଆଗୋ, ଘାଇ ଘାଇ କରି ଧରିଆ ନ। ନାହେଲେ ହେନେ ନାଇଁ ହୁଏ ବୋଲବା। ଫୋନ ନମ୍ବର ଦେଇଥିବ ମା। ହଁ। ଏ ନନି, ତାପରେ କେନ୍ତା କରବ ଜାନିଛ? ଆର୍ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ଶୋଇବୁ ଶୟନ। ଆର୍ ସ୍ୱାମୀ ଆଗରୁ ଉଠିବୁ ଲୋ ବନି, ତୁଇ ସଜାଡ଼ିବୁ ତାର ଘର। ଏ ନନି, ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବ। ହଁ। ତାର ଅର୍ଥ କାଣା ଜାନିଛ? ସ୍ୱାମୀଙ୍କ ଅଇଁଠା ଥାଲିରେ ଭାତ ଆନିକରି ଖାଇଲେ ସ୍ୱାମୀଙ୍କର ଆୟୁଷ ବଢ଼ି ଯାଇଥିସି ଗୋ ମାମୁଁ। ହଁ, ହଁ। ଏ ନନି, ସ୍ୱାମୀଙ୍କୁ ସ୍ନେହ ଆଦର କରବ, ସ୍ୱାମୀଙ୍କନୁ ଟିକେ ଛାଡ଼ି କରି ଶୋଇବ। ସ୍ୱାମୀ ନାଇଁ ଉଠିଥିବାର ପୂର୍ବରୁ ଉଠିକରି ତମେ ବାସନ ଧେବ, ଝାଡୁ ଟିକେ କରବ, ଛେରା ପାନ୍ ଟିକେ ଦେବ। ହଁ। ଆର୍ ଯେତ୍କି ବୟୋଜ୍ୟେଷ୍ଠ ଗୁରୁଜନ ଫ୍ୟାମିଲିରେ ଥିବେ, ଚାହା ପାନ୍ ଟିକେ ଗାଧି ଫାଧି କରି ଚରି କରି ଦେବ, ଜଏନ୍ ବୁହାରିଟେ ହେବ। ଆର୍ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ଶୋଇବୁ ଶୟନ ପର। ଆର୍ ସ୍ୱାମୀ ନ ଉଠିବା ଆଗରୁ ଉଠିବୁ ଲୋ ବନି, ତୁଇ ସଜାଡ଼ିବୁ ତାର ଘର। ଆର୍ ଇଟା ପରେ ଘର କର ବିଧି ବିଧାନ, ଆର୍ ଇଟା ପରେ ଖଟି କର ବିଧି ବିଧାନ। ମୋର ଗେହ୍ଲି ବନିର, ବନି କଥାଟେ କହୁଛେଁ ମାନ। ଏ ମୋର ଟିକେ ନନିର, ମୋର କସି ଜନିର, ବନି କଥାଟେ କହୁଛେଁ ଶୁନ। ଏ ହେ, ଆଇଲେ ମଟର ଗଲା ମଟର। ଏ ହେ, ଆଇଲେ ମଟର ଗଲା ମଟର। ପାଣି ସାଙ୍ଗେ ଲଟର ପଟର। ଏ ରେ, ବାଭନ ଘରର ବୋଇତା। ଏ ପାଣି ବାଭନ ଘରର ବୋଇତା। ଏ ମା, କାହାକେ ନେ କହିଲେ କେହୁ ପଛେ। ହେଲେ ତାକେ ବୋଲବୁ ଘର। ସେ ମାମୁଁ ଗୋ, ପିଲା ଟିକେ ବଢ଼ି ଯାଉଛନ୍ କା ବୋଲୁଛେ। ଏ ମା, ସାଇଜ ଦେଖି। ବର୍ଷେକର ବଢ଼ିଥିବେ ଗୋ ମାମୁଁ। ଉଇ। ଏ ନନି, ତେହେରୁ କେନ୍ତା କରବ ଜାନିଛ? ହେ ମୋର୍ ସୁନୁ ନନ୍ଦକେ ପଚର। ନାଇଁ କାଁ ଗୋ ମାମୁଁ? ସବ୍ ଜାନିଛ ଗୋ ପିଲା। କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଏ ନନି, ଆର୍ ଶାଶୁ ଶ୍ୱଶୁର ତ ଇଷ୍ଟ ଦେବତା ଯେ, ପୂଜ୍ୟ ସିଂହାସନ ଶିର। ମାମୁଁ ଗୋ, ଇ ମୋର୍ ହାତଟା ଏନ୍ତା ଗୁଟେ ମ୍ୟାଜିକ୍ କର ତ ଲମି ଯାଉ ପୁରା ପାଖକେ। ଛେ ପିଲା, କେନ୍ତା ହେଇଛେ ଜାନିଛ? ଆର୍ ଶାଶୁ ଶ୍ୱଶୁର ଯେ ଇଷ୍ଟ ଦେବତା ତ, ସମ୍ପଦର ଖଣି। ଆର୍ ଶାଶୁ ଶଶୁରକେ ତୋର୍ ମାନି ଚଲୁଥିବୁ, ହଁ। ସେ ଯେ ଘରର ଦେବତା ମୁଣି। ନାଇଁ ମାନେ। କାହା? ନାଇଁ ମାନେ। ଇଟା ପୁରା ବାଉରିଟେ କାଁ ବଢୁଛେ। ଏ ନନି, ତମର ପିତା ମାତା ଭାଇ ବନ୍ଧୁ ବାନ୍ଧବକେ ଯେନ୍ତା ଛାଡ଼ି କରି ଯାଇଛ, ଆଉ ଗୁଟେ ଘରକେ, ତମର ପିତା ମାତାକେ ଯେନ୍ତା ସ୍ନେହ ଆଦର କରୁଥିଲ, ଠିକ୍ ହେନ୍ତା ତମର ଶାଶୁ ଶଶୁରକେ ଯଦି ସ୍ନେହ ଆଦର କରବ, ତମକୁ ବୁହାରି ନୁହେଁ, ଝି ବୋଲିକି ସ୍ନେହ ଆଦର ଦେବେ। ଦେଖୁଛ, ଇ ଗାଲ ଦେଖିଆ କାଁ କରି ବିଧେଇ ଦେ ଭଳିଆ ନାଇଁ ଲାଗବା। ମାମୁ ଗୋ, ଇଟା ପୁରା ବାଉରିଟେ କାଁ ବୋଲୁଛେ। ଆର୍ ଶାଶୁ ଶଶୁର ଯେ ଇଷ୍ଟ ଦେବତା ତୋର, ସର୍ବ ସମ୍ପଦର ଖଣି। ଆର୍ ଶାଶୁ ଶଶୁରକେ ତୋର ମାନି ଚଲୁଥିବୁ, ସେ ଯେ ଘରର ଦେବତା ମଣି। ଇଟା ପରେ ଘର କର ବିଧି ବିଧାନ, ଆର୍ ଇଟା ପରେ ଖଟି କର ବିଧି ବିଧାନ। ମୋର୍ ଗେଲେଇ ମନିଲ, ମୋର୍ କଥା ଜାନିଲ, ମନି କଥାଟେ କହୁଛେଁ ଶୁନ। ଏ ମୋର୍ ଗେଲେଇ ମନିଲ, ମୋର୍ କଥା ଜାନିଲ, ମନି କଥାଟେ କହୁଛେଁ ମାନ। ଯେନ୍ତା ତମର ପିତା ମାତା ଭାଇ ବହିନକେ ଛାଡ଼ି କରି ଯାଇଥିବ, ସେନେ ଗୁଟେ ଭାଇ ବଦଳରେ ଦିଅରଟେ ପାଇବ। ଦିଅର ଗୁଟେ ପାଇବ। ଏବଂ ଭାଇ ବଦଳରେ ସୁନ୍ଦରୀ ନନ୍ଦଟେ ପାଇବ। ଆର୍ ଘଇତା ମାମୁ ଛାଡ଼ିଲେ ଘଇତାଟେ ପାଇବ। ତମେ ଯେତେ ଜାଣିଛ ଗୋପୀରା। ମାମୁ ଗୋ, ହଁ। ଯଦି ଘରେ ଖଡ଼ିଗିନାଟେ ଥିସି, ହଁ। ଟିକେ ହେଲେ ଖଡ଼ଖାଡ଼ କରସି। ଖଡ଼ଖାଡ଼ କରବା। ଠିକ୍ ହେନ୍ତା। ଯଦି ଘରେ ନନ୍ଦ ଭାଉଜ ଦିଅର ଅଛନ୍, ହଁ। ଟିକେ ହେଲେ ଝଗଡ଼ା ବାହାରସି ଲୋ ନନି। ହେଲେ ତମେ ତାଙ୍କ ଝଗଡ଼ାକେ ନାଇଁ ଧରବ। ନାଇଁ ଧରବ। ସେ କଥାକେ ନାଇଁ ଜୁଝବ। ବୁଝାବ। ଜୁଝଲେ ନାଇଁ ହୁଏ। ହଁ। ବୁଝାଲେ ହେବା ଲୋ ନନି। ଏନ୍ତା ସ୍ନେହ ଆଦର କରବ ଯେ ସେ ଗାଲିକେ ସେ ଭଲ ପାଇବାର ବୋଲି ମାନି ନେବେ। ବାସ୍, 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 ବାସ୍। ଆର୍ ତମକୁ ମା ସମାନ ସ୍ନେହ ଆଦର ଆର୍ ଭଲ ପାଇବାର ଦେବେ ଲୋ ନନି। ଏ ନନି, ଆର୍ ନଣନ୍ଦ ଦିଅର କଳି ଆଚରିଲେ କରିବୁ ସ୍ନେହ ଆଦର। ଆର୍ କିଛି ଦିନ ସେ ଯେ ତୋ ଗୃହରେ ରହି ଚାଲିଯିବ ଶାଶୁ ଘର। ଏ ନନି, ତମେ ଯେନ୍ତା ତମର ପିତା ମାତା ବନ୍ଧୁ ବାନ୍ଧବ ଭାଇ ବହିନକେ ଛାଡ଼ିକରି, ହଁ। ଆଉ ଗୁଟେ ଘରକେ ବହୂ ହେଇକରି ଆସିଛ, ହଁ, ଖଟି ଆସିଛ, ଘର ସଂସାର କରି ଆସିଛ। ତମ ନନ୍ଦ ଘରେ ତମର ଘରେ କୁନୁଆ ହିସାବରେ ଥିବେ, ତାଙ୍କର ବି ସମୟ ଆସିଲେ, ତାଙ୍କର ବି ବୟସ ହେଲେ, ତାଙ୍କର ବି ଦିନ ହେଲେ, ସେ ବି ତାଙ୍କର ପିତା ମାତା ବନ୍ଧୁ ବାନ୍ଧବ ତମକୁ ଛାଡ଼ିକରି ଆଉ ଗୁଟେ ଘରକେ ଚାଲିଯିବେ ଲୋ ବନି। ଚାଲିଯିବେ। ହେଲେ ତମେ କେନ୍ତା କରବ ଜାନିଛ? କେନ୍ତା କରବି? ଆର୍ ନଣନ୍ଦ ଦିଅର କଳି ଆଚରିଲେ କରିବୁ ସ୍ନେହ ଆଦର। ଆହା। ଆର୍ କିଛି ଦିନ ସେ ଯେ ତୋ ଗୃହରେ ରହି ଚାଲିଯିବ ଶାଶୁଘର। ଆର୍ ଇଟା ପରେ ଘର କର ବିଧି ବିଧାନ, ଇଟା ପରେ ଖଟି କର ବିଧି ବିଧାନ। ମୋର୍ କେହେ ନନିର, ମୋର୍ କସି ଜନିର, କହୁଛେ ଶୁନ। ଏ ମୋର୍ ଟିକେ ନନିର, ମୋର୍ କସି ଜନିର, ବନି କଥାଟେ କହୁଛେ ମାନ। ସେ ମାମୁ ଗୋ। ହେଇ! ତାକର୍ ଲାଗି ମୋର୍ ଭାଇ ବହଟା ନାଇଁ କା, ନନ୍ଦ ଭାଇ ବଲ ମାନେ କ୍ୟା? ନନ୍ଦ ବଲବ। ପୁରା ଫୁଲି ଗଲେ ନ କାଁ ବୋଲୁଛେ। ମା ଗୋ, ଦେଖୁଛ ନା? ହଁ। ପିଲା ଲାଜ ଲାଜ, ଲାଜ ଲାଜ ହଉଛନ୍ ଗୋ ମାମୁ। କେତେ ଅଛେ? ହଇ, ଆହା। ଏ ନନି। ବାବା। କାଣା ହେଇଛେ ଜାନିଛ? କାଣା ହେଇଛେ? କାଣା ହେଇଛେ? ହେଇ! ଗୋଟେ କହିଦିଅ ତ ତମେ। ଏ ମା, କାଣା ହେଇଛେ ନାଇଁ ସୁର ବାବା କେ? ଆରେ ଆଇଲା ରେ ପୁନି ଯା। ଜଲଦି କହିଲ। ହେ ପିଲା ଠାନେ ଅଛେ ମୋ। ପିଲା ଠାନେ। ଆରେ ଆଇଛେ ରେ ପୁନି ଯା। ହଁ, ହଁ। ଇ ମୋର୍ ଭାଇ ଠାନେ ତୁମର ମନ। ମସ୍ତି। କାଏ ମୋହନି ଦେଇଛ ଇ ପିଲାକେ, ହଁ। କାଏ ମୋହନି ଦେଇଛ ମୋର ଭାଇକେ, ହଁ। ଯେ ତୁମ ଠାନେ ରସିଗଲା ମନ। ଏ ମା, ନାଇଁ ବୋଲଛେ। ମା ଗୋ। ଆଲମାଲ ଯଦି ଆମର ନନୀକୁ ତାକୁ ଦେନୁ, ହଁ। ମାଡ଼ ଖାଇ ଖାଇ ମରିଯିବେ କାଁ ବୋଲୁଛେ। ହଁ ଗୋ ମାମୁ। ଆର୍ ଆଇଲା ରେ ପୁନି ଯା। ହେ ପିଲା କାନେ ଅଛୁ? ଆର୍ ଆଇଛେ ରେ ପୁନି ଯା, ତୁମ ଠାନେ ଅଛେ। ଆଇଲା ରେ ପୁନି ଯା, ବାବୁ ଠାନେ ତାକର ମନ। ଇସ୍, କାଏ ମାମୁ ଗୋ। ହଁ? ଦେଖଲା। କାଁ ବୋଲଛ? କାଏ ମୋହନି ଦେଇଛ ଇ ପିଲାକେ, କାଏ ମୋହନି ଦେଇଛ ଇ ବାବୁକେ, ଯେ ଦେଖ ଦେଖ ରସିଗଲା ମନ। କାଏ ମୋହନି ଦେଇଛ ଇ ପିଲାକେ, କାଏ ମୋହନି ଦେଇଛ ଇ ବାବୁକେ, ଯେ ତୁମ ଠାନେ ରସିଗଲା ମନ। ହେଟା ଭଲା ଆମକେ ପସନ୍ଦ କରବେ କାଁ ବୋଲୁଥିବେ। ଯେ ଚିନ୍ତା ନାଇଁ କର, ସକାଲ ପାଉନ୍ ଶାଢ଼ୀ ଖଡ଼ି ପାଞ୍ଜି ସିଲେଇ କରି ତମର ଦୁହି ଜଣଙ୍କର ହାତେ ଧରେଇ ଦେମି ଆମର ନନୀ। ବସ୍, ବସ୍, ବସ୍। ହଁ। କାଁ ହେସି? ସବୁ ଗାଏ ମାଇଁଆ ଧୀର୍ ପାନ ପଥର କାଟି, କାଁ କରି ତରା ବୁରା ହଉଛ? ହଁ, ହଁ। ଆର୍ ନି ଛାଣେ, ଆଜି ଆର୍ ନି ଛାଣେ ଗୋ ମାମୁ। ଏନ୍ତା ଧରିଥିମି ନ ଲଟକି ଯାଇଛେ ମୋର୍ ହାତ୍। ଏ ନନୀ। ଏ ନନୀ, ଆର୍ କେତେ ଦୂରୁ କେତେ ଠାନୁ ଆଇଛନ୍ ଦେଖି ଲୋ ନନୀ, ଆଇଛନ୍ ଦେଖି। ଆର୍ ଅଣ୍ଟା ହଲା ଦେଖି କରି ଗଲେନ ରସି ଲୋ, ତମର ରେ ନ ରସି। ଆର୍ କେତେ ଦୂରୁ କେତେ ଠାନୁ ଆଇଛନ୍ ଦେଖି ଲୋ, ତାଙ୍କୁ ଆଇଛନ୍ ଦେଖି। ଆର୍ ଅଣ୍ଟା ହଲା ଦେଖି କରି ଗଲେନ ରସି ଲୋ, ନନୀ ଗଲେନ ରସି। ଆର୍ ଆଇଲା ରେ ପୁନି ଯା। ହେ ପିଲା ଠାନେ ଅଛେ ମନ। ଆର୍ ଆଇଲା ରେ ପୁନି ଯା। ବାବୁ ଠାନେ ଅଛେ ମନ। ଆଇଛେ ରେ ପୁନି ଯା। ତାଙ୍କ ଠାନେ ଅଛେ ମନ। କାଏ ମୋହନି ଦେଇଛ ଇ ନନୀକେ, କାଏ ମୋହନି ଦେଇଛ ମୋର୍ ବହେନ୍କେ, ଯେ ତୁମ ଠାନେ ରସିଗଲା ମନ। କାଏ ମୋହନି ଦେଇଛ ଇ ନନୀକେ, କାଏ ମୋହନି ଦେଇଛ ମୋର୍ ବହେନ୍କେ, ଯେ ତୁମ ଠାନେ ରସିଗଲା ମନ। ଇସ୍, ମାମୁ ଗୋ। ହଁ, ହଁ। ଇହାଦେ ନାଇଁ ଛାଡ଼ନ ଗୋ ପିଲା। ତମେ ଯଦି ନାଇଁ ଛାଡ଼ବ, ହଁ। ଏ ଆମର କ୍ରିକେଟ ଟିମ୍ ନାଇଁ ଛାଡ଼ବେ। ତମର କ୍ରିକେଟ ଟିମ୍? ହଏ, ବ୍ୟାଡମିଣ୍ଟନ ଟିମ୍ ହେଇଥିବେ ଇଟା। ଫୁଟବଲ ଟିମ୍ ଆମର। ସତେ କେଁ? ଜାନିଗଲେ ଥିବେ। ଚେ ନନୀ, କବାଡ଼ି ଖେଳ। ମାଗୋ, ମତେ ତ କେନ୍ତରେ ଜାଁଖି ଦେବ ଭଲିଆ ଲାଗଲାନ। ନାଇଁ କାଁ ଗୋ ମାମୁ? ଏ ନନୀ, ତମେ ହେଲେ ଟିକେ କହିଛ, ନାଇଁ ଛାଡ଼ବେ ନ ମାମୁ। ନା ଗୋ ମାମୁ। ନାଇଁ ଛାଡ଼େ ଗୋ ପିଲା। ଏ ମା, ମୋର୍ ଗାଡ଼ି ପଞ୍ଚର ଅଛେ ଆଜି। ହଁ? ମୋର୍ ଗାଡ଼ି ଖରାପ ଅଛେ। ତୁମର ଗାଡ଼ି ତ ସବୁବେଲେ ପଞ୍ଚର ହଉଛେ। ସାମାନ ଖରାପ ଅଛେ ଗୋ। ସାମାନ ଖରାପ ହେଇଗଲା? ହଏ। ବୋଇଲେ ଆଘ ଭଲ୍ ହେଇଥିଲା, ଏନ୍ତା କେନ୍ତା ଖରାପ ହେଇଗଲା? ମା, ଏ ନନୀ, ଇ ତୁମର ଚେହେରାରେ ଅଛେ ଯେନ୍ ଯାଦୁ। ଆର୍ ଥରେ ଦେଖିଦେଲେ ନନୀ ଲୋ ଭୁଲି ନାଇଁ ପାରୁ ବଏଲା। ୱାଓ। ଇ ତୁମର ଚେହେରାରେ ଅଛେ ଯେନ୍ ଯାଦୁ। ନା ଗୋ, ଆମର୍ ନନୀକେ ପସନ୍ଦ ଲାଗୁଛେ? ପସନ୍ଦ ଲାଗୁଛେ? ତମକୁ ପସନ୍ଦ ଲାଗୁଛେ? ମତେ ଏମାନଙ୍କୁ ଭଲ ଲାଗୁଛି। ଏ ପିଲା, ଚାଉଲ ଯୁଡ଼େ ଆନ ତ। ଚାଉଲ ଯୁଡ଼େ ଆନ ଗୋ ମାମୁ। ଏ ମା। ଇନେ ନା ପକେଇ ଦେମା, କାଁ ବୋଲୁଛେ? ଆରେ ସିନ୍ଦୁର ମଖେଇ ଦେବା ପିଲା। ସତେ କାଁ? ହଏ। ଇ ନନୀ ଚେହେରାରେ ଅଛେ ଯେନ୍ ଯାଦୁ। ଆର୍ ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଆର୍ ଦେଉଛ ନିସାରା କହି ଏ ମୋର୍ ବାଉରା। ଝୁରି ହେଉଥିବ ଦେଖି ନନୀର ଚେହେରା। ଇ ପିଲାକେ, ଆମର୍ ନନୀକେ ଦେଖ ବୋଇଲେ ମତେ ଦେଖୁଛନ୍। ଇମାନେ ନିହେ ଜାନବାର୍ ତାଲ୍ ଗାଁ ସେ ମୋର୍ ଦୁଇ ଦୁଇଟା ଛୁଆ ଅଛନ୍ ଗୋ ମାମୁ। ଇ ନନୀର ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଇ ନନୀର ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଦେଉଛ ନିସାରା କହି ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ନନୀର ଚେହେରା। ଦେଉଛ ନିସାରା କହି ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ନନୀର ଚେହେରା। ଦିଲ୍, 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 ଏ ତୋର୍ ଦିଲ୍, ଏ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ, ମତେ ନୁରୁଥିବୁ। ଏ ତୋର୍ ସାର୍ଟ ଭିତରେ ରହିଯିମି ଖୁଜୁଥିବୁ। ଏ ପିଲାର ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଏ ବାବୁର ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଏ ଆମର୍ ନନୀର ପଛେ ପଛେ ତମେ କାହିଁ ଯାଉଛ ବୋଲୁଛେ? ଏ ବା, ମୁଇଁ ନାଇଁ ଯିବା ଖା ଦେ। ଏନ୍ତାଟା ଏନେ ଲାଗେ ଗୋ ପିଲା। ଦେଖୁଛ କାଁ? ମୋର୍ ଦିଅର କେନେ ଶିଶୁଆ ପଡ଼ିଥିଲାରୁ ଉଠିକରି ଆଇଲେ କାଁ ବୋଲୁଛେ। ନା ଗୋ, ତମର୍ ଦଦା କାଁ କରୁଛ? କହିଦେବ ଯେ ଜଲଦି ଆସବେ। ନାଇଁ କାଁ ଗୋ ମାମୁ? ହଁ। ଛି ମାମୁ ଗୋ, ହଁ। କାଣା ହେଇଛେ? ଇ ହାତେ କାଣା ଅଛେ ବୋଲୁଛେଁ ଭଗବାନ। ଛି ମାମୁ ଗୋ, କାଣା ହେଇଛେ ଜାନିଛ? ହଁ। ମନେ ମନେ ଭଲ୍ ପାଉଛେଁ ତତେ, ହେଲେ ନାଇଁ ପାରୁଛେଁ କହି। ତୋର୍ ଠାନୁ ଦୂରେ ରହି ଗୋ ରାଜା, ଟିକେ ନାଇଁ ପାରୁଛେଁ ସହି। ଦିଲ୍ ଥି ଜାଗା ଦେଇଛେଁ ତତେ, ହେଇକରି ତୋର୍ ଦିୱାନୀ। ତତେ ଏକା ମୁଇଁ ଚାହୁଁଛେଁ, ହେଲେ ନାଇଁ ପାରୁଛେଁ ତୁଇ ଜାନି। ଦେଉଛେଁ ଇସାରା କହି ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେଁ ଇସାରା କହି ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦିଲ୍, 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 ଏ ତୋ ଦିଲ୍, ଏ ତୋ ଦିଲ୍ ଭିତରେ ରହିଯିମି ଜାନୁଥିବୁ, ମତେ ନୁରୁଥିବୁ। ଇ ପିଲାର ଚେହେରାରେ ଅଛେ ଯେନ୍ ଯାଦୁ, ଆର୍ ଥରେ ଦେଖିଦେଲେ ବାବୁକେ ଭୁଲି ନାଇଁ ପାରୁ। ଆମର୍ ନନୀକେ ଦେବା ଲାଗି ଲେଟର ଲୁଟର ଆନିଥିଲେ ଆର୍ ହଜେଇଦେଲେ କାଁ ବୋଲୁଛେ। ହେଟା ଖୋଜୁଛନ୍ କାଁ ଗୋ ମାମୁ? ଇ ପିଲାର ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ମାମୁ ଗୋ।